ହାଇ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ ଗୁଟେ ନୂଆ ବ୍ଲଗ୍‌କେ ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଲାଷ୍ଟ ବ୍ଲଗ୍ ମୋର୍ ଯେନୁ ଏଣ୍ଡ ହେଇଥିଲା, ଇ ବ୍ଲଗ୍‌ଟା ସେନୁ ମୋର୍ ଷ୍ଟାର୍ଟ ହଉଛେ। ଆଉ ଆମେ ଆସିକରି ପହଞ୍ଚି ଯାଇଛୁଁ ଇଟା ଡିଅର୍ ପାର୍କରେ। ବହୁତ ବର୍ଷ ବାଦ ମୁଇଁ ଇ ଜାଗାକେ ଆସିଛେଁ, ମାନେ ଡିଅର୍ ପାର୍କକେ। ଆଉ ଦିନର୍ ଦ୍ୱିପହର ଟାଇମ୍, ଏତେ ଖରା, ଏତେ ଗରମରେ ଫେର୍ ଖରା ଦିନେ ପାର୍କଟା ମାନେ ସବୁଆଡ଼େ ଛାଇ ଛାଇ ଆଉ ହରା ଭରା ଥିଲା। ସୋ ମତେ ବେଶୀ କରି କରି ଭଲ୍ ଲାଗୁଥିଲା ସେଥିର୍ଲାଗି। ଆଉ ଫ୍ରେଣ୍ଡସ୍, ଆପଣମାନେ ଇ ବ୍ଲଗ୍‌ଟାକେ ପୁରା ମାନେ ଫାର୍ଷ୍ଟରୁ ଲାଷ୍ଟ ତକ୍ ପକ୍କା ଦେଖିବେ, ବିନା ସ୍କିପ୍ କରିକିରି। ବହୁତ ସାରା ଇନଫରମେସନ୍ ମୁଇଁ ଆପଣମାନଙ୍କୁ ପ୍ରୋଭାଇଡ଼ କରିଛେଁ। ବହୁତ ହି ଇନଫରମେଟିଭ୍ ରହେବା ଇ ବ୍ଲଗ୍‌ଟା ଆଉ ହେଲ୍ପଫୁଲ୍ ବି ରହେବା ଆପଣମାନଙ୍କ ଲାଗି। ସୋ ଆପଣମାନେ ବିନା ସ୍କିପ୍ କରିକିରି ଇ ବ୍ଲଗ୍‌ଟା ପୁରା ପୁରି ଦେଖିବେ। ଆଖେ ପାଖେ ଯେନ୍‌ମାନେ ଅଛନ୍, ସେମାନେ ତ ଜାଣିପାରବେ ଇ ପାର୍କ ବିଷୟରେ, ବଟ୍ ଯେନ୍‌ମାନେ ଦୁରିଆ ଅଛନ୍, ତାଙ୍କର୍ ଲାଗି ବହୁତ ହି ବେଶୀ ହେଲ୍ପଫୁଲ୍ ରହେବା। ସୋ ଆପଣମାନେ ବିନା ସ୍କିପ୍ କରିକିରି ପକ୍କା ଦେଖିବେ। ତାର୍ ସାଙ୍ଗେ ସାଙ୍ଗେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତାର୍ ସାଙ୍ଗେ ସାଙ୍ଗେ କମେଣ୍ଟ ବି କରିକିରି ଜଣାବେ କି କେନ୍ତା ଲାଗଲା, କାଣା ଲାଗଲା। ଆଉ ଇ ବ୍ଲଗ୍‌ଟା ଯଦି ବେଶୀ ଲଙ୍ଗ୍ ହେଇଯାଏ, ତାହେଲେ ଇତାର ନେକ୍ସଟ ବ୍ଲଗ୍ ବି ଆସବା। କୋସିସ୍ କରୁଛେଁ ମୁଇଁ ଆପଣମାନଙ୍କୁ ଦେଖାବା ଲାଗି। ଇନୁ ଜାଲି ଜୁଲା ବି ଦିଆ ହେଇଛେ ନା, ଟିକେ ଦୁରିଆ ବି ହଉଛେ। ସମ୍ବଲପୁରର ଗୁଟେ ମୁଖ୍ୟ ପାର୍କ ହଉଛେ ଡିଅର୍ ପାର୍କ, ଯେନ୍‌ଟା କି ଅନ୍ୟ ନାଁରେ ଆମେ ଜାନିପାରମା ୱାଇଲ୍ଡ ଲାଇଫ୍ ପାର୍କ ବି, ୟା ଫିର୍ ଜୁ ବୋଲିକିରି, ସମ୍ବଲପୁରର ଚିଡ଼ିଆଖାନା ବୋଲିକିରି ଆମେ ଜାନିପାରମା, ମାନେ ଇ ନାଁରେ। ଆଉ ଇତାର ଲୋକେସନଟା ହଉଛେ ମୋତିଝରନ। ଆଉ ଇ ପାର୍କର ଆଉ ଗୁଟେ ଫେମସ୍ ନାଁ ହେଲା ଡିଅର୍ ପାର୍କ। ଡିଅର୍ ପାର୍କ ଭାବେ ଇ ଜାଗାରେ ସମସ୍ତେ ଜାଣସନ୍। ଇ ପାର୍କଟା ସ୍ପ୍ରେଡ୍ କରିଛେ 35 ଏକର, ମାନେ ଏରିଆ ଭିତରେ, ଏତେ ବଡ଼ ଏରିଆରେ ହିଁ ଇ ପାର୍କଟା। ଆଉ ଇଟା ଗୁଟେ ବହୁତ ସୁନ୍ଦର ପାର୍କଟେ, ଯେନ୍‌ଟା କି ହରା ଭରା ଆଉ ମାନେ ଗଛ ଲତା ତ ଭରପୁର ଅଛେ। ଆଉ ତାର୍ ଛଡ଼ା ମାନେ ଏନ୍ତା ପାର୍କ ଗୁଟେ ଆଏ ଯେ ଯେନ୍‌ଟା କି ଛୁଆମାନଙ୍କର୍ ଲାଗି ବହୁତ ଏନ୍ତା ସୁବିଧା ଅଛେ, ଯେନ୍‌ଟା କି ଛୁଆମାନେ ପୁରା ମସ୍ତରେ ଖେଲି ପାରବେ, ବହୁତ ହି ଖୁସି ହେବେ ଖେଲି କରି। ଇନର୍ ମେନ୍ ଆଟ୍ରାକ୍ସନ୍ ହଉଛେ ବିଭିନ୍ନ ପ୍ରକାର ଡିଅର୍ସ, ପ୍ୟାରଟ୍ସ, ବାର୍ଡସ୍ ଆଉ ଲିଓପାର୍ଡସ୍, ବିୟର୍ସ, ଏଗୁଡ଼ାକ ହଉଛେ ମେନ୍ ଆଟ୍ରାକ୍ସନ୍। ଆଉ ଇଟା ୱିକେଣ୍ଡ ଲାଗି ଗୁଟେ ବେଷ୍ଟ ପ୍ଲେସ୍ ଆଏ, ଯେନ୍‌ଟା କି ଆପଣମାନେ ଯଦି ଖୋଜୁଥିବେ ୱିକେଣ୍ଡ କାଟବା ଲାଗି, ତ ଇଟା ଗୁଟେ ବେଷ୍ଟ ପ୍ଲେସ୍। ହଁ ପରେ। ଏତେ ଜଣା ନାଇଁ ପଡ଼ବା। ବସି ପଡ଼ଲୁ ଟିକେ, ଆମେ ଥକି ଗଲୁ ଏତେ ଯେ। ଆମେ ନୁହେଁ ବୁଲୁ ତାହେଲେ। ନୁହେଁ ବୁଲୁ, ଆସଲୁ କି ଇନୁ ଜାଗାଟା ବଢ଼ିଆ ସଫା ହେଇଛେ ଦେଖୁନ୍, ପୁରା ବଢ଼ିଆ ସଫା ହେଇଛେ ବୋଇଲେ ଇଚ୍ଛା ଲାଗଲା ଟିକେ ବସି ଦେସୁ। ବହୁତ ବଢ଼ିଆ ଲାଗୁଛେ କିନ୍ତୁ ଏତେ ଖରା ବି ଜଣା ନା ପଡ଼ବାର୍ ଇ ଜାଗାରେ। ହେନୁ ଗେଟ୍ ଅଛେ ନା? ଇଟା ବୋଧେ କାଣା ଯିବାର୍ ଲାଗି ଅଛେ ଅର୍କାଡ। ହଁ। ଇ ପାର୍କର ଏଣ୍ଟ୍ରି ଟିକେଟ୍ ହଉଛେ 10 ରୁପିଜ୍ ପର୍ ହେଡ୍। ଆଉ ଯଦି 5 ବରଷନୁ ତଲର୍ ହେଇଥିବେ ଛୁଆମାନେ, ତାହେଲେ ସେମାନଙ୍କୁ ଫ୍ରିରେ ଇ ପାର୍କକେ ଏଣ୍ଟ୍ରି କରାଯାଇ ପାରବା। ଇନୁ ପାର୍କିଂ ଲାଗି ଫେସିଲିଟିଜ୍ ଅଛେ, ଯେନ୍‌ଟା କି ଆଭେଲେବଲ୍ ଅଛେ ବୋଥ୍ ଟୁ ହ୍ୱିଲର୍ ଆଉ ଫୋର୍ ହ୍ୱିଲର୍ ଲାଗି। ଆଉ ଟୁ ହ୍ୱିଲର୍‌ର ପ୍ରାଇସ୍ ଲଗଭଗ 5 ଟଙ୍କା କି କେତେ, ଆଉ ଫୋର୍ ହ୍ୱିଲର୍‌କେ 10 ଟଙ୍କା ହେନ୍ତା। ଇଟା ଦେଖୁନ୍, ଇଟା ଖାଲି ନା, ଜଙ୍ଗଲ ଏରିଆରେ ହେଇଛେ ନା, ତ ଇଟା ଗଛ ମାନଙ୍କର ନାଁ ମାନେ ସବୁ ଲେଖା ହେଇଛେ, ବୋର୍ଡ ମରା ହେଇଛେ। ଏନ୍ତା ଆମେ ଦେଖିଥିଲୁ କେନୁ କହ ତ, ମେଟାକାନିରେ। ମେଟାକାନିରେ ପ୍ରତ୍ୟେକ ଗଛର ନାଁ ଲେଖା ହେଇଛେ, ତ ଇଟା ବି ହେନ୍ତା ଲେଖା ହେଇଛେ। ପାର୍କର ଏଣ୍ଟ୍ରାନ୍ସରେ ହିଁ ଗୁଟେ ବଢ଼ିଆ ସପ୍‌ଟେ ଅଛେ, ଯେନ୍‌ଟା କି ଆପଣମାନେ ସେନୁ ସ୍ନାକ୍ସ ଆଇଟମ୍ ହେଲା, କଫି ହେଲା, କୋଲ୍ଡ ଡ୍ରିଙ୍କସ୍ ହେଲା, ଅନ୍ୟ ଚକୋଲେଟ୍ସ ହେଲା, ୟା ଫିର୍ ଏନ୍ତା ବହୁତ କିଛି ଜିନିଷ୍ ଏନ୍ତା ଖାଇବାର୍ ଲାଗି ସେନୁ ଆପଣମାନେ ପରଚେସ୍ କରିପାରବେ। ଆଉ ତାର୍ ଛଡ଼ା କ୍ୟାଫେ ଅଛେ, ତାରପରେ ଆପଣମାନେ ଚାହିଁବେ ତ ଲଞ୍ଚ ବି କରିପାରବେ ହେନୁ, କି ଅଲଗା ଆଇଟମ୍ କିଛି ଖାଇପାରବେ, ଯେନ୍‌ଟା କି ରେଷ୍ଟୁରାଣ୍ଟ ବି ଅଛେ, ଆଉ ବହୁତ ହି ଭଲ୍ ପ୍ରାଇସ୍‌ରେ ହିଁ ସେ ସବୁ ମିଲୁଛେ ହେନୁ। ଏ ଦେଖୁନ୍ ହରିଣ ମାନେ, ଏଦେ ଡିଅର୍ ମାନେ। ଇ ପୁରା ଏରିଆରେ ନା ପୁରା ଦଳ ଦଳ ହେଇକିରି ବୁଲୁଥିଲେ ଆମେ। ବହୁତ, ହଁ। ଇ ପାର୍କର ଓପନିଂ ଟାଇମ୍ ହଉଛେ ସକାଲର 8ଟାରୁ 1 ବଜେ ତକ୍, ଦୁଇପହର ତକ୍, ତାପରେ ଫେର୍ 3ଟାରୁ 5ଟା ତକ୍। ଆଉ ଇଟା ମଣ୍ଡେରେ କ୍ଲୋଜ୍ ଥିସି। ଏବେ ଯୋ ବିଲକୁଲ ଦେଖା ନାଇଁ ଯିବାର, କେନ୍ କେନ୍ ଆଡ଼େ ବୋଧେ ଢୁକି ଯାଇଛନ୍ କି କେନ୍ତା ଖରାର ଲାଗି। ଏ ଫେର୍ ବି ଦେଖଉଛେ ମୁଇଁ ଡିଅର୍ ମାନଙ୍କୁ। ପାଏନ୍ ଥୁଆ ହେଇଛେ ହେନୁ, ଆଉ ବଢ଼ିଆ ଜଙ୍ଗଲ ଲେଖେ ହେଇଛେ, ମସ୍ତ ପୁରା ଜଙ୍ଗଲ ଥି ବୁଲଲା ମିତାନ୍। ବେଷ୍ଟ ଟାଇମ୍ ଟୁ ଭିଜିଟ୍ ହଉଛେ, ଇଟା ହେନ୍ତା କିଛି ନାଇଁନ, all time of the year ଆପଣମାନେ କେବେ ବି ଗୁଟେ ଆସିକିରି ଏନ୍ତା, ମାନେ ଇ ଜାଗାରେ ବୁଲିକି ଯାଇପାରବେ। ଚିତା ହରିଣ, ସେଟା ସାଧା ହରିଣ। ହଁ, ଏଇଟା ଚିତା ହରିଣ, ଚିତା ଅଛି ତାଙ୍କର, ସେଟା ପ୍ଲେନ୍‌ଟା। ଗୋଟେ ପାର୍କ। ଫ୍ରେଣ୍ଡ, ସମ୍ବଲପୁର ଟାଉନ୍ ଗୁଟେ ୱେଲ୍ କନେକ୍ଟେଡ୍ ଆଏ by road, by rail, by air. ଯେନ୍ତା ବି ଆପଣମାନେ ଚାହବେ ସେନ୍ତା ଆପଣମାନେ ଆସିପାରବେ। ତାର ପାର୍କ ନୁ ନିୟରେଷ୍ଟ ବସ୍ ଷ୍ଟପ୍ ହଉଛେ ଆରାଉଣ୍ଡ 2 କିଲୋମିଟର। ଆପଣମାନେ ଇଜିଲି ଆନା ଜାନା କରିପାରବେ ମାନେ। ଆଉ ନିୟରେଷ୍ଟ ରେଲୱେ ଷ୍ଟେସନ୍ ହଉଛେ ଆରାଉଣ୍ଡ 5 କିଲୋମିଟର, ଯେନ୍ଟା କି ସେଥିର ସୁବିଧା ବି ଅଛି। ଆପଣମାନେ ଯେନ୍ତି ବି ଚାହବେ ସେନ୍ତି ମାନେ ଆପଣ ଆସିପାରବେ। ଇନେ ଦେଖୁନ୍ ଫ୍ରେଣ୍ଡ, କେତେ ସୁନ୍ଦର ସୁନ୍ଦର ମିଟୁ ମାନେ, ଛୋଟ ଛୋଟ ମିଟୁ ୟେଲୋ କଲର୍ ଥିଲେ, ଯେନ୍ଟା ସାୟଦ ଜାପାନୀ ମିଟୁ କି କୁଛ ଏନ୍ତା କିଛି କହେସନ୍। ଆପଣମାନେ ଜାନିଛନ୍ ବୋଲେ କମେଣ୍ଟ କରିକିରି ଜଣାବେ। ତ ଏଇଟା ବହୁତ ସାରା ଥିଲେ ଆଉ ଉପରେ ସବୁ ଏନ୍ତା ବସିଛନ୍ ଦେଖୁନ୍। ଗାଡ଼ିରେ ଅଛନ୍ ତ କାଁ ହେଲା ଯେ? ଭାଲୁ ଥିବା। ସାପ ବି ଥିବା। ହଁ, ସାପ ଇ ଭିତରେ ଥିସି। ଏ ଦେଖ, ଦେଖ, ଦେଖ। ମାଙ୍କଡ଼ ତ କେତେ ଦେଖୁଛେ ସବୁ। ଏ ରେ, ଇ ଘର ଭିତରେ ଅଛି ମାଙ୍କଡ଼ଟେ। ଏଇନା କିଛି। ଇନେ ଗୁଟେ କିଛି ନାଇଁ ନ ଲେଖା ଲାଗୁଛି। ଇ ମାଗୋ, ଏଇଟା ତ ପାଏନ୍ ଯେନ୍ତା ଦିଶୁଛେ ଯେ। କାଁ ଅଛି? ଜାଗାରେ ଦେଖୁନ୍ ପାଣି ଅଛି, ଆମେ ଦେଖଉଛେଁ ଦୂରରୁ ଟିକେ। ଏ ଦେଖୁନ୍, ଏ ପାଏନ୍ ଭିତରେ ଗୁଟେ କୁମ୍ଭୀରଟେ ଅଛି। ଆଉ ମୁଡ୍ ଦେଖଉଛି। ଏଇ ବାହାରେ ତ। ଦେଖ, ଦେଖ। ଏଇ। ଇଟା ବହୁତ ଗହିରା ଥିବା ଲାଗୁଛେ, ହଁ, ହଁ। ନାଇଁ? ଖାଲି ଛୋଟିଆ, କିନ୍ତୁ ବହୁତ ଗଭୀର ଥିବା। ପଥର ଗୁଟେ ଦେଲେ ଜଣା ପଡବା ଯେ। ଏ ମା, ସେ ଗଳିକି ଅନଉଛି ଖାଲି ଆଖି ଦିଟା। ଏ ଦିଶୁଥିବା ଏତେ, ପାଏନ୍ ଥି। ଇନୁ ଦେଖୁନ୍ କୁମ୍ଭୀରଟେ ଟିକେ ଟିକେ ବାହାରିଛେ, ଫେର୍ ପଶି ଯାଉଛେ। ଭଲସେ ନାଇଁ ବାହାରିବା। ବାହାରିଲେ ଦେଖାତି। ଏଟା ଦେହକେ ମାରଲେ। ପାଣି ବି ଦେଖ ନା କେନ୍ତା ଅବସ୍ଥା। ଏ ହେନ୍ତା ଥି ରହେବା ଆର୍ କାଁ। ତାକେ ବଢ଼ିଆ ଲାଗୁଥିବା। ଆଜାଦରେ ରହୁଛି। ବେଶୀ ବଡ଼ଟା ନୁହେଁ, ସେ ଛୋଟ ଗୁଟେ। ହେଇଥିବା, ନହେଲେ ତାର ଜାଗା ଦେଖୁଛ କି ନାଇଁ? ନାଇଁ? କମ୍ ପଡ଼ିଯିବା ତାକେ। ଆରେ, ଏଇଟା କଇଁଚ। ଦେଖୁନ୍, ଏଇଟା ଆମେ ନା କୁମ୍ଭୀର ଭାବୁଥିଲୁ, ଦେଖିଲା ବେଲେ କଇଁଚ ମାନେ ଅଛନ୍, ଛୋଟ ଛୋଟ କଇଁଚ ମାନେ ଅଛନ୍। ଆମେ ଯେ କହୁଛେ କୁମ୍ଭୀର ଅଛେ ବାହାରତା ବେଲେ ଟିକେ ଦେଖୁଁ ରେ, ଦେଖିଲା ବେଲେ କଇଁଚ। କୃଷ୍ଣସାର ମୃଗ। ଯାଇଛନ୍ ଚାଷ୍ କରି। ଦେବ୍ର ସାଙ୍ଗେ ଆମେ ଆସିଥିଲୁ ଆର୍ ଇନ ଭେଟ୍ ପଡ଼ିଥିଲୁ। କାଣା କି ତାର୍ ନାଁ? କାହା? କାଣା? ଚଢ଼େଇ ଗୁଡ଼ା। ମୟୂର ଦେଖ। ଓ, ହେନେ ଚଢ଼େଇ ମାନେ ଅଛନ୍। ମିଟୁ। ମିଟୁ, ହେନ ବି ହେ ଥିଲେ। ଏ ହଁ, ଇଟା ସେ ଗ୍ରୀନ୍ ମିଟୁ ଏ। ଇଟା ଦେଶୀ ମିଟୁ, ସେଟା ବିଦେଶୀ ମିଟୁ। ବିଦେଶୀ ମିଟୁ, ଇଟା ଦେଶୀ ମିଟୁ ଇନେ ଅଛେ, ଆର୍ ସେନୁ ବିଦେଶୀ ମିଟୁ ଥିଲା। ସେଟା ୟେଲୋ କଲର୍‌ର ଥିଲା, ଏଟା ଗ୍ରୀନ୍ କଲର୍‌ର। ଏ ଦେଖୁନ୍ ମୟୂର ଦେଖୁନ୍, ୱାଓ। ଟିକେ ପୁଛଟା ଇଏ କରତା ବେଲେ କେନୁ। ହେନୁ ଗୁଟେ, ଇନୁ ଗୁଟେ। ତିନିଟା, ଚାରିଟା ଅଛି। ହେଟା। ଫ୍ରେଣ୍ଡସ୍, ଆପଣମାନେ ଯଦି ବାଇ ଏୟାର ଆସବାର୍ ଲାଗି ଚାହୁଁଛନ୍, ମାନେ ଏରୋପ୍ଲେନ୍ ଦ୍ୱାରା, ତ ନିୟରେଷ୍ଟ ଏୟାରପୋର୍ଟ ହଉଛେ ବୀର ସୁରେନ୍ଦ୍ର ସାଏ ଏୟାରପୋର୍ଟ, ଝାରସୁଗୁଡ଼ା, ଆରାଉଣ୍ଡ 62 କିଲୋମିଟର ଡିଷ୍ଟାନ୍ସ ହେବା ପାର୍କ ନୁ। ଆଉ ଯଦି ଆପଣମାନେ ଭୁବନେଶ୍ୱର ନୁ ଆସବାର୍ ଲାଗି ଚାହୁଁଛନ୍, ତାହେଲେ ମାନେ ବିଜୁ ପଟ୍ଟନାୟକ ଇଣ୍ଟରନ୍ୟାସନାଲ୍ ଏୟାରପୋର୍ଟରୁ ତ ପାର୍କର ଡିଷ୍ଟାନ୍ସ ରହେବା ତାନୁ 282 କିଲୋମିଟର। ମୂଷା, ମୟୂରର ଆବାଜ ଶୁଣୁନ୍। ଫ୍ରେଣ୍ଡସ୍, ଇ ଭ୍ଲଗ୍‌ଟା ଆମେ ଇନୁ ହିଁ ଏଣ୍ଡ କରିଦେମା। ଇତାର ଗୁଟେ ନେକ୍ସଟ ପାର୍ଟ ଆସବା। ଇଟା 10 ମିନିଟ୍‌ରୁ ଅଧିକା ହେଇଯିବା, ସୋ ମୁଇଁ ବେଶୀ ଲମ୍ବା ନାଇଁ କରବାର୍ ଲାଗି ଚାହୁଁଛେ ଭିଡ଼ିଓଟା, ସୋ ଆପଣମାନେ ନାଇଁ ଦେଖନ୍, ବୋର୍ ହେଇଯିବେ। ତ ସେଥିଲାଗି ତାର ନେକ୍ସଟ ପାର୍ଟ ଗୁଟେ ଆସବା। ଆଉ ଇ ଭ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ ନିହାତି ଭାବେ କମେଣ୍ଟ କରିକିରି ଜଣାବେ। ଇତାନ ଆଗରୁ ଯେନ୍ ଭ୍ଲଗ୍‌ଟା ଦେଇଥିଲି, ସେଟା ତ ଆପଣମାନେ ୱାଚ୍ ହିଁ ନାଇଁ କରବାର୍, ଆଉ ଆପଣମାନେ ନିଶ୍ଚୟ ଦେଖ।